ଜୁହାର, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ଆମେ ଯାଉଛୁଁ ଯାତ୍ରା ଦେଖବାର୍ ଲାଗି। ଯାତ୍ରା ହଉଛେ ତ ଯାତ୍ରା କେନ୍ତା ଦେଖାତି, ସୁନ୍ଦରଗଡ଼ର ଯାତ୍ରା ଆପଣମାନକେ। ଆମେ ଯାଉଛୁଁ, ଆପଣମାନକେ ଯେତ୍କି ହେବା ମୁଇଁ ଇଏ କରି ଆନବି, ଆପଣମାନକେ ଦେଖାବି। ଆଉ ଚାଲୁନ୍ ଯିମା। ଆମର ଆୟାଂଶ ବି ରେଡ଼ି ହେଇଯାଇଛେ, ଦେଖୁନ୍। ଆୟାଂଶ ହେଲମେଟ୍ ଧରିଛେ ଏଇଟା ଯିବାର୍ ଲାଗି ପୁରା। ଆଉ ଠିକ୍ ଅଛି, ହେଲମେଟ୍ ଲଗେଇ ଦିଅ କହିକି କହୁଛେ। ହଉ, ଠିକ୍ ଅଛି, ଏବେ ଯିମା ତାହେଲେ। 250। କୋଉଟା, କୋଉଟା? 250। ଏଇ। 280 କରି ଦିଅନ୍ତୁ। 250 ହେବ। କିଛି ହବନି। ବସରେ ଯୋଉ ବେଗିଂ ହେଇକି ଧଡ଼ ଧଡ଼ ହେଇକି ଆଇଲାନି କି? ସବୁର ପରା। 250ରେ ନା? ମୁଁ ପଚାରି ଦେଉଛି ଆଗ। ମାନେ ଏଇ ଗାନାରେ ଯେନ୍ତା ରେସ୍ପନ୍ସ ମିଲଲା, ମାନେ ଆଉ ବି ଗାନାରେ ଏନ୍ତା ଆଉ ଟିକେ ବେଟର ଆସବାର କଥା, ହେ କି ନାଇଁ? ତ ସମସ୍ତେ ଟିକେ ଝୁମା ଏଠି। One, two, three, four. One, two, three, four. ଆମେ ଏଇଟା ଟିକେ ବୁଲୁଥିଲୁ, ସାମାନ ସୁମାନ ଟିକେ କିଣାକୁଣି ଇଟା ସେଟା କରୁଥିଲୁ, ଆଉ ବହୁତ ହି ଭଲ୍ ହେଲା। ସୁନ୍ଦରଗଡ଼ର ଯାତ୍ରା ହେନ୍ତା ହିଁ ତ ବହୁତ ଭଲ୍ ହେସି ସବୁ ବର୍ଷ। କିନ୍ତୁ ଇଥର ଆମର୍ ଯେନ୍ ମାନେ ଡାକିଥିଲେ ସମ୍ବଲପୁରିଆ ସିଙ୍ଗର୍ ମାନକେ, ତ ଆହୁରି ଭଲ୍ ଲାଗଲା ହେଥିର୍ଲାଗି। ଆଉ ଦେଖୁନ୍, ଯାହା ହେଲେ ନିଜର୍ ଭାଷାଟା ଭାଷା ଏ। ଆଉ ସମ୍ବଲପୁରିଆ ସିଙ୍ଗର୍ ମାନକେ ଯେହେତୁ ଡାକିଥିଲେ, ତ ନି ଦେଖମା, ଆମେ ମାନେ ନି ଦେଖମା ତ ଆଉ କିଏ ମାନେ ଦେଖବେ? ତ ସେଥିର୍ଲାଗି ମୁଇଁ କହୁଛେଁ, ମତେ ତ ବହୁତ ଭଲ୍ ଲାଗଲା ହେନ୍ତା ହିଁ। ଆଉ ଆମର୍ ଆସିଥିଲେ ବହୁତ ମାନେ ସିଙ୍ଗର୍ ଆସିଥିଲେ। କିନ୍ତୁ ଫିର୍ ଭି ଆଜି ଥିଲା ମଣ୍ଟୁ ଛୁରିଆର, ମାନେ ମଣ୍ଟୁ ଛୁରିଆ ଗୀତ୍ ଗାଏଲେ, ତ ତାଙ୍କର୍ ମାନେ ସେ ହେନ୍ତା ହିଁ ତ ବହୁତ ଗାଏସନ୍, ବହୁତ ଭଲ୍ ବି ଗାଏସନ୍, ଦେଖସନ୍ ଆପଣମାନେ ବି। ଆଉ ଦେଖୁନ୍ କେତେ ଭିଡ଼ ହେଇଛନ୍ ଯେ, ଆଉ ସାମାନ ତ ମାନେ ନି କହୁନ୍, କେତେ ମାନେ ସାମାନ କିନବେ, ପୁରା ଘର୍ ତ ଭରିଯିବା ଏନ୍ତା ହିଁ ସାମାନ କିନବି କହିଲେ ବି। ଆଉ ଆମର୍ ସବୁ ଷ୍ଟଲ୍ ଦେଖୁନ୍, ଷ୍ଟଲ୍ ମାନେ ସବୁ ଆସିଛେ। ମୁଇଁ ତ ଭଲସେ ଭିଡ଼ିଓ କରି ନି ପାରି, କିନ୍ତୁ ଯେତ୍କି ବି କରିଛେଁ ଆପଣମାନକେ ଦେଖେଇ ଦଉଛେଁ ଏଇଟା। ଦେଖୁନ୍, ସବୁ ଗୁଟେ ଗୁଟେ ଜିନିଷ୍, ଗୁଟେ ଗୁଟେ ଜିନିଷ୍ ଆସିଛେ। ସବୁ କାଠରୁ ଧରିକରି ପୁରା ସେ ମାନେ ଇଲେକ୍ଟ୍ରୋନିକ୍ ସାମାନଠୁ ଧରିକରି ମାନେ ସବୁ ଜିନିଷ୍ ହିଁ ଆସିଛେ। ଆଉ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଇଟା କେନ୍ ପ୍ରକାର ଶାଢ଼ୀ ଦେଖବେ, ମାନେ ପାଟ ଶାଢ଼ୀ ଦେଖବେ କି ସୁତି ଲୁଗା, ମାନେ ସେ 200 ଟଙ୍କିଆନୁ ସେ 25,000, 30,000, 50,000 ଯାକ ଶାଢ଼ୀ ଅଛେ, ତ ସେଟା ସବୁ ଅଛେ। ଆଉ ଦେଖୁନ୍, ସବୁ ମାନେ ହାତ କାମ୍ ନୁ ଧରିକରି ସେ ମେସିନ୍ କାମ୍ ପର୍ଯ୍ୟନ୍ତ ମାନେ ସବୁ ଜିନିଷ୍ ଏଭେଲେବୁଲ୍। ଇଟା ଦେଖୁନ୍, ମାନେ କାଣା କହେବେ ଇଟା? ମାଟିର ସବୁ ଜିନିଷ୍ ଇଟା ଅଛେ। କପ୍ ଅଛେ, କଢ଼େଇ ଅଛେ, ଗଞ୍ଜ ଅଛେ, ମାନେ ଢକ୍କନ୍ ଅଛେ, ସବୁ ଜିନିଷ୍। ଏବେ ତ ମାଟି ହାଣ୍ଡି ଚିକେନ୍ ବନଉଛନ୍, ଦେଖୁଛନ୍, ମାଟି ହାଣ୍ଡି ଚିକେନ୍, ମାଟି ହାଣ୍ଡି ମଟନ୍ ବନଉଛନ୍, କେତେ ବଢ଼ିଆ ଲାଗୁଛେ। ଆମେ ବି ଭାବୁଥିଲୁ ଗୁଟେ କି ଇଟା ଗୁଟେ ଆନମୁ କହିକରି, କିନ୍ତୁ ମାନେ ବେଶୀ ରାତି ଯାକର ଇଟା ନି ଖୁଲା ହେଲା, ତ ହେଥିଲାଗି ଆମେ ଆନି ନି ପାରଲୁ ଇଟା। ମାନେ ନି ଖୁଲା ହେଲା କହିଲେ କାଣା କି, ମାନେ ବହୁତ ଜଲ୍ଦି ଶୀତ ଲାଗୁଥିଲା, ବହୁତ ଶୀତ ଲାଗୁଛେ କି ନି, ମାନେ ବହୁତ ଶୀତ ଲାଗୁଛେ, ତ ଜଲ୍ଦି ଜଲ୍ଦି ଦୁକାନ ମାନେ ସବୁ ବନ୍ଦ କରିଦେଲେ, ଆଉ ଆମେ ଆନି ନି ପାରଲୁ ହେଟା। କିନ୍ତୁ ଆଜ୍ ନି ହେଲେ କାଁ ହେଲା, ଆଉ ଗୁଟେ ଯେନେ ହେଲେ କିଣମା ନ ଗୁଟେ, ଆଉ ଦିନେ ନା ଦିନେ ଟ୍ରାଏ କର୍ମା। ମାଟି ହାଣ୍ଡି ଚିକେନ୍ କେନ୍ତା ଲାଗ୍ସି ଖାଇ ଦେଖମା ଟିକେ। ଆଉ ଇଟା ବୁଲାବୁଲି ଟିକେ କରିଦେଲୁ। ଆଉ ହେନ୍ତା ଦେଖାବି କହିଲେ ଆଗାଡ଼ି ଯାଇ କରି ଦେଖି ହେଇଥିତା, କିନ୍ତୁ ବହୁତ ଭିଡ଼ ଥିଲେ। ତ ଆମର୍ ଆୟାନ୍ସକେ ବି ମୁଇଁ ଯେହେତୁ ନେଇକରି ଯାଇଥିଲି, ଆଗାଡ଼ି ଯାଇକରି ଭିଡ଼ିଓ କରବାର୍ ମାନେ ସମ୍ଭବ ହେଇ ନି ପାରେ। କାଏଁଯେ କହିଲେ ବହୁତ ଭିଡ଼, ତ କେନେ ଛୁଆ ପିଲା ଧରିକରି ହେନ୍ତା ତ ଭିଡ଼ିଓ କରି ନାଇଁ ହଏ। ନି ହଏ କହିଲେ କିଏ ମାଡ଼ିଦେବା, କାଣା କରିଦେବା, କାଣା ନି, ହେନ୍ତା ତ ନି। ତ ହେଥିର୍ ଲାଗି ମୁଇଁ ଇଟା ଯେତ୍କି ହେଇଛେ ଭିଡ଼ିଓ ହେତ୍କି କରିଛେଁ ଆଉ ଦେଖେଇ ଦଉଛେଁ ଆପଣମାନକେ। ଆଉ ବହୁତଟେ ଆୟାନ୍ସକେ ବୁଲବି ବୁଲବି, ତାର୍ ତ ବେଶୀ କରିକିରି ସେ ଗାଡ଼ି ମଟର୍ ବଗବାର୍ ମନ୍ ବେଶୀ ଥିସି, ତ ସେ ତାକେ ଗାଡ଼ି ମଟର୍ ବସାବାର୍ ହେନ୍ତା। ଆଉ ଇଟା ଇନେ ସବୁ ସେ ଭେଜିଟେବୁଲ୍ ଇଏ ସବୁ। ଯିଏ ଯିଏ ସୁନ୍ଦରଗଡ଼ ଯାତ୍ରା ଦେଖବାର୍ ଲାଗି ଆସିଥିଲେ, ସେମାନେ ପ୍ଲିଜ୍ କମେଣ୍ଟ ଗୁଟେ କରବେ। ଆଉ କେନ୍ତା ଲାଗଲା ଯାତ୍ରା ଯେ ଭଲସେ କହେବେ ଟିକେ। ଆଉ ଇଟା ଦେଖୁନ୍, ଇନେ ପୁରା ସେ କାଠରେ ବନାଲା ହେଇଛେ, ବାଉଁଶରେ ଇଏ କରଲା ହେଇଛେ। ତ ସେ ସବୁ ଆମର୍ ଇନେ ବିକ୍ରି ହଉଥିଲା। ଆଉ ବହୁତ ସୁନ୍ଦର ଦେଖାଯିସି, ବହୁତ ସୁନ୍ଦର ସଜେଇ ହେସି ଘର୍ ମାନକେ। ତ ବାଉଁଶରେ ଇଏରେ ଇଏ ହେଇଥିଲା, ଏ ସବୁ ସେନେ ବିକ୍ରି ହଉଥିଲା। ସବୁ ଷ୍ଟଲ୍ ସବୁ ତ ଲାଗିଛେ, ଆପଣମାନେ ଦେଖିବେ। ମେଲା ତ ଦେଖିଲେ, ମେଲା ଯେନ୍ଟା କି ଇଟା ହିଁ ହେନ୍ଟା, କିନ୍ତୁ ଇନେ ପ୍ରୋଗ୍ରାମ୍ ହେସି ଯେହେତୁ, ଆମର୍ ସିଙ୍ଗର୍ ମାନେ ଆଏସନ୍ ଆଉ ଗୀତ୍ ଗାଏସନ୍, ନାଚସନ୍, ବହୁତ ଭଲ୍ ଲାଗ୍ସି। ଆଉ ହେ ହିସାବରେ ହେସି। ତ ସୁନ୍ଦର ଲାଗ୍ସି ଆମକେ ଭି ଦେଖବାର୍ ଲାଗି। ଗୁଟେ ବର୍ଷେ ଥରେ ଗୁଟେ ଏନ୍ଜୟ କରବାର୍ ଲାଗି ଭଲ୍ ଲାଗ୍ସି। ବର୍ଷରେ ଥରେ ଆମର୍ କଳା ସଂସ୍କୃତିକେ ନେଇକରି ମାନେ ବହୁତ ମସ୍ତ ସୁନ୍ଦର ଯାତ୍ରା ହେସି। ଆଉ ଆମର୍ ଇଟା ଯିଏ ଭି ମାନେ ଆୟୋଜନ କରିକିରି ଇଏ କରୁଛନ୍, ବହୁତ ବହୁତ ଧନ୍ୟବାଦ। ଆମର୍ ସମସ୍ତଙ୍କେ ଛୁଆନୁ ବୁଢ଼ା ଯାକର୍ ସମସ୍ତେ ମାନେ ଆଏସନ୍। ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଆମର୍ ଆୟାନ୍ସ ଏଠାନେ ଦେଖୁନ୍, ଇଟା ସେ ସବୁବେଲେ ଗାଡ଼ି ଚଢ଼ବି, ଗାଡ଼ି ଚଢ଼ବି କହୁଥିସି, ତାକେ ଟିକେ ଗାଡ଼ି ବସେଇ ଦେଲୁ ଇଟା। ତ ସେ ବାଇକ୍ରେ ବସିଛେ ଇଟା, ବାଇକ୍ରେ ବସବି କହେଲା। ହଉ ଠିକ୍ ଅଛେ, ବାଇକ୍ରେ ବସି ଯା କହେଲୁ। ଆଉ ଇ ଯେନ୍ ବାଇକ୍ରେ ବସିଛେ, ଇ ଆଉ ଗୁଟେ ସିଆଡ଼େ ଦେଖୁନ୍, ସେ ବ୍ଲୁ ବାଇକ୍ରେ ବି ବସିଥିଲା ସେ। ତ ବ୍ଲୁ ବାଇକ୍ଟା କେନ୍ତା ଲାଗୁଛେ ଟିକେ ବସମି କହିଥିଲା, ବ୍ଲୁ ବାଇକ୍ରେ ବସିଥିଲା। ଆଉ ଇଟା ରେଡ୍ ବାଇକ୍ରେ ଗୁଟେ ବସିଛେ। ଆଉ ଗୁଟେ ଦେଖୁନ୍, ସେ ଆଉ ଗୁଟେ ଛୁଆ ବି ସେ ଜାଗାରେ ବସିଛେ, କିନ୍ତୁ ସେ ଏନ୍ତା ନି ହଉଥିଲା। ଆମର ଆୟାନ୍ସ ଯେନ୍ତା ହଉଛେ ଯେ ପୁରା ସେ କେନେ ପେଟ୍ରୋଲ ଭରସନ୍, କେନେ ଚକା କିନ୍ଦ୍ରୁଛେ ନି କିନ୍ଦ୍ରୁଛେ, କାଣା ହଉଛେ ନି ହଉଛେ, ସେ ସବୁକେ ନଜର କରିକି ଦେଖୁଥିଲା। ଆଉ ହର୍ନ କେନେ ବାଜସି, କେନେ କାଣା ହେସି, ସବୁ ଜିନିଷ୍କେ ସେ ଦେଖୁଛେ। ଆଉ ମୁଇଁ ଇନ ବାଇକ୍ ଚଲଉଛେଁ ପୁରା କହିକିରି ସେ ଚଲଉଛେ, ଆଉ ପୁରା ଏନ୍ଜୟ କରୁଛେ ସେ ବି। ତ ଛୁଆମାନେ ତ ଏନ୍ତା ହିଁ ହେସନ୍। ଛୁଆମାନଙ୍କର୍ ମାନେ ଆଉ କାଣା, ଯାତ୍ରା ତ ଇଟା, ମା ବାପାକେ ଆଉ କାଣା, ଇଟା ତ ଖୁସ୍ ଏ। ତ ବହୁତ ବଢ଼ିଆ। ଏନ୍ତା ଯିଏ ବି କରିଛନ୍ ଦେଖୁନ୍, ଦୁଇ ଚାରିଟା ଗାଡ଼ି ଠୁଲେଇ କରି ଏନ୍ତା ମାନେ ଇଥି ବି ଇଏ ଇଟା ସବୁ ମସ୍ତ, ବହୁତ ବଢ଼ିଆ ବନେଇଛନ୍, ଏନ୍ତା କିଛି ନି। ଆଉ ଯେତେ ଭି ମାନେ ଇଟା ପୁରୁଣା ପୁରୁଣା ସବୁ ଗାଡ଼ି ଯେନ୍ ସବୁ ଅଛେ, ହେଟାକେ ଇଟା ମାନେ ଇଏ ଫିକ୍ସଡ କରିଦେଇଛନ୍, ଗୁଟେ ଗୁଟେ। ଆଉ ଇଟା ଇଏ କରାହେଇଛେ, ବହୁତ ସୁନ୍ଦର ବି ଲାଗୁଥିଲା, ସୁନ୍ଦର ବି ଦେଖା ଯାଉଥିଲା ଆଉ ମସ୍ତ ଚାଲଲା ଲେଖେ ବି ମାନେ ଛୁଆମାନେ ସେଟା ଇଏ କରିପାରବେ। ଏଇଟା ସରଲା, ଆମେ ବାହାରି କରି ଆସୁଥିଲୁ, ସରିଗଲା। ଆଉ ସୁନ୍ଦରଗଡ଼ ଯାତ୍ରା ଯେନ୍ ଯେନ୍ ମାନେ ଦେଖବାର୍ ଲାଗି ଆସିଥିଲେ, ସେମାନେ ହିଁ ଜାନିଛନ୍ ଯେ ସୁନ୍ଦରଗଡ଼ ଯାତ୍ରା କେନ୍ତା ଲାଗଲା ଯେ। ଆଉ ବହୁତ ହି ସମସ୍ତେ ଏନ୍ଜୟ କରିଥିବେ। ମାନେ ଇଟା ନୁହେଁ ଯେ ଇ ଦିନଟା ଖାଲି ଏନ୍ଜୟ କରିଥିବେ। ଆମେ ଆସିଥିଲୁ ଇ ଦିନ ଥିକେ, ଆଉ ଦିନରେ ତ ହେନ୍ତା ମାନେ ଇଆଡ଼୍ ସିଆଡ଼୍ କାମରେ ତ କହିନି ହେ, ହଁ, ଯାଇଥିଲେ ବି ହେଇଥିତା, କିନ୍ତୁ ହେନ୍ତା ବିଜି ରହିଗଲୁ। ତାପରେ ଆମର୍ କାମ୍ ଥିଲା, ତ ଆମେ ଆଉ ଯାଇ ନି ପାରଲି। ଇ ଗୁଟେ ଦିନ ହିଁ ଖାଲି ଯାଇଥିଲୁ। ବହୁତ ହି ଭଲ୍ ଲାଗଲା। ଆଉ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା? ମୁଇଁ ଯେତ୍କି ମୋର୍ ଦ୍ୱାରା ହେଲା ହେତ୍କି ଦେଖାଲି ଆପଣମାନକେ। ଆଉ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ବତାବେ। ଆଉ ଭଲ୍ ଲାଗଲା ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଉ ଦେଖୁନ୍, ଇଟା ଏବେ ଆମେ ବାହାରି କରି ପଲେଇ ଆସ୍ଲୁ। ବାହାରି କରି ପଲେଇ ଆସୁଛୁଁ। ଆୟାଂଶ ଆସୁଛେ ମୋର୍ ପଛେ ପଛେ, ମୁଇଁ ଆଗେ ଆଗେ ପଲେଇ ଆସ୍ଲି। ଆଉ ଏତ୍କି ନୁ ଆମର୍ ଭିଡ଼ିଓ ଥିଲା। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆମେ ରହୁଛୁଁ, ବାଏ।